ଜୁହାର ସମସ୍ତଙ୍କୁ, ଗୁଡ୍ ଇଭିନିଂ। ଇଟା ଥିଲା କାଲିରର୍ ଭିଡିଓ, ଆଉ କାଲି ଥିଲା ରଥଯାତ୍ରା। ମୁଇଁ ଭିଡିଓ ଏଡିଟ୍ କରି ନି ପାରିଥିଲି ବୋଲେ ପୋଷ୍ଟ ନାଇଁ କରିଥିଲି, ତ ଇଟା ଆଜି ଏଡିଟ୍ କଲି। ଇଟା ବାକି କାଲିରର୍ ଭିଡିଓ। ବୋଲେ କାଲି ଥିଲା ରଥଯାତ୍ରା, ତ ସେଥିର୍ଲାଗି ମୁଇଁ ବନେଇଥିଲି ସୁଜି କାକରା। ତ ସୁଜି କାକରା ବନାବାର୍ ଲାଗି ଇଟା ଦେଖ, କଡ଼େଇରେ ପାଏନ୍ ଦେଇଦେଲି, ଟେଷ୍ଟ ହିସାବରେ ଟିକେ ନୁନ୍ ଦେଇଦେଲି, ତାପରେ ତେଲ୍ ଦେଇଦେଲି, ତାପରେ ଇଲାଚି ଦେଇଦେଲି ଆଉ ଚିନି ଦେଇଦେଲି, ଯେତେ ଟେଷ୍ଟ ହିସାବରେ ଯେତେ ଚିନି ଦରକାର ସେ ହିସାବରେ ଦେଇଦେଲି। ଆଉ ପାଏନ୍ ଇଟା ଦେଖ ଫୁଟି ଗଲାନ, ତ ଇହାଦେ ସୁଜି ଦେଇଦେମା। ଆଉ ସୁଜି ଟିକେ ଟିକେ କରି ଦେଇକରି ତାହାକେ ଟିକେ ଭଲସେ ଘାଣ୍ଟମା ଆଉ ତାହାକେ ସାଇଡ୍ କରିଦେମା। ତ ଫ୍ରେଣ୍ଡସ୍, କିଛି ଟାଇମ୍ ଘାଟଲା ପରେ ଦେଖୁନ୍, ଜତନି ରେଡ଼ି ହେଇଗଲାନ, ତ ତାହାକେ ସାଇଡ୍ କରିଦେମା। ଆଉ ଏବେ ବନାମା ନଡ଼ିଆ ପୁର୍ ଦେବାର୍ ଲାଗି। ନଡ଼ିଆକେ ଭଲସେ କୁରି କୁରା କିନା ରଖିଛେଁ। ଆଉ ଏଇଟା ଦେଖ, ଦେଇଦେଲି ଚିନି, ଆଉ ତାପରେ ଦେଇଦେମା ନଡ଼ିଆ। ଦେଖ, ଫାଇନାଲି ରେଡ଼ି ହେଇଗଲାନ ନଡ଼ିଆ। ତ ଇଆଡ଼େ ତେଲ୍ ବି ଗରମ ହେଇଗଲାନ, ଆଉ ମୁଇଁ ପିଠାକେ ଭଲସେ ଚଟକିକିନା ଏଇଟା ତାର୍ ଭିତରେ ପୁର୍ ଦେଇଦେଲି, ନଡ଼ିଆ ପୁର୍। ଆଉ ଏଇଟା ତେଲ୍ ଗରମ ହେଲା ପରେ ତେଲ୍‌ରେ ଛାଡ଼ି ଦଉଛେଁ। ତ ଏଇ ପ୍ରୋସେସ୍‌ରେ ବାକି ଯେନ୍ ଅଛେ ସବୁ ପିଠାକେ ଛାନି ପକାମା। ତ ଫ୍ରେଣ୍ଡସ୍, ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ଆମର୍ ସୁଜି କାକରା। ତ ଇଟା ତ ଥିଲା ରଥଯାତ୍ରା ସ୍ପେଶାଲ୍ କାକରା ପିଠା। ଆଜିର୍ ଭିଡ଼ିଓକେ ଏତ୍କି ରଖୁଛେଁ। ଦେଖମା ଫେର୍ ଆର୍ ଗୁଟେ ଭିଡ଼ିଓ ସାଙ୍ଗକୁ। For watching, bye.